ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ଭଲରେ ଅଛନ୍, ଆମେ ବି ସମସ୍ତେ ଭଲରେ ଅଛୁଁ। ଆର୍ ଇଟା ଦେଖୁନ୍, ରାତିର ଟାଇମ୍ ହେଇଯାଉଛେ, ଗ୍ୟାସ୍ ସରି ଯାଇଛେ, ହେଥିର୍ କାଜେ ମୁଇଁ ଇଣ୍ଡକ୍ସନ୍ ନେ ଇଟା ରାନ୍ଧୁଛେଁ। ଗ୍ୟାସ୍ ଯାଇଥିଲେ ଭରି ତ ନି ପାଇଲେ, ହେଥିର୍ କାଜେ ଇଟା 2 ଦିନ ହେଲାନ ଗ୍ୟାସ୍ ସରି ଯାଇଛେ, ତ ଇଟା ମୁଇଁ ତରକାରୀ ଟିକେ କରି ଦଉଛେଁ। ଆଲୁ ନାଇଁ ଖନ୍ ତ ଆଲୁ ନାଇଁ ମିଶାବାର୍, ଖାଲି ଟମାଟୋ ଆର୍ ଆମର୍ ଚନା ଦେଇକିନା ପ୍ରେସର୍ ନେ ସିଝେଇ ଦେଇଥିଲେ ଭଲ୍ ହେଇଥିତା, ବାକି ମୁଇଁ ନାଇଁ ସିଝେଇନେ। ହେତେ ଡାକୁଛେଁ, ଚୁପ୍ କରି ଦେଇଛେଁ। ବିଦ୍ୟା ନାଇଁ ଡାକବା। ବିଦ୍ୟା ହବନି କେନେ ଡାକବା। କାଣା ଟଡ଼କ କଲୁ, ଲିଭେଇ ଦେଲୁ, ପଲେଇ ଆଇଲୁ। ଇନେ ସବୁ ଥିର୍ ପଡଲା ମୋର୍ ହାତେ। କେନ୍ତା ଲାଗି ଯାଉଛେ। ଥଣ୍ଡା ପାନି, ଥଣ୍ଡା ପାନି ଦେଲେ କାଏଁ? ଦିଅ ଟିକେ ଧର। କେନ୍ ଏଟା? ଆଙ୍ଗୁଠି, ଆଙ୍ଗୁଠି। ବଡ଼ ଏଇଟା, ଏଇଟା। ହେଁ? ଏ ଆଙ୍ଗୁଠି। ଜଗ ଟିକେ, ଲୁଭଉଛ କାଁଜି? ଆରେ, ଏଟା ଲୋକର ଜୀବନ ଗଲା କରିକେ। ଜ କରିଦେଲେ, କମ୍ କରିଦେଲେ, କାଁଟା ହେବା ଏଟା? ଏଟା ନାଇଁ ଲାଗବାର୍ କି? ଯେ ଇଆଡ଼େ। ଏଇଟା ଇନେ ତ ଜର ରୁକି ହେଲା। ଟିକେ ଦିଅ, ଜଲା ପୋଡ଼ା ରୁକେଇ ଦଉଛି। ଦିଅ ଆର୍ ଟିକେ ବୋଲେ, ହେ ନି ଆଡ଼ା ଆଡ଼ା କାଁ ଦଉଥିସ ଯେ। ବୁଢ଼ା ଆଙ୍ଗୁଠି ଲେଖା ଦିଅ। ଇଆଡ଼େ, ଇଆଡ଼େ, ହଁ, ଏଟା, ଏଟା, ଏଟା। ହଁ, ଏଟା, ଏଟା, ଏଟା। ହଁ, ଏଟା ଏନେ ତ ରୁକି ଗଲା ହୁଲହୁଲାଟା। ଚା ନି ଦେବାସ୍। ଇଟା ଚାହା ବନେଇଦେନି, ତାପରେ ହବି ଚାହା ନି ଦେବେ ଆସ୍ଲେ ମୋର୍ ସାଙ୍ଗେ। ଆରୁ କେତେବେଲେ ମୁଇଁ ଡାକୁଥାଏଁ, ହେଲେ ସେମାନେ ଫୋନ୍ ଦେଖୁଛନ୍, ମୋବାଇଲ୍ ଦେଖୁଛନ୍, ତ ମୁଇଁ ଆଉ ଗଲ୍ପଟା ଶୁନ୍ପାର୍ ନାଇଁ କିଛି ନାଇଁ। ଆର୍ ମୁଇଁ ହେଟା ଗନି ଆର୍ କହିନି ତାପରେ। ଆର୍ ମୁଇଁ କେତେବେଲୁ ଡାକୁଛେଁ ତମକୁ, ଗୁଟେ ଲୋକ୍ ମଲା ଟାଇମ୍ ନେ ବି ଡାକ୍ଲେ ତମେ ଶୁନା ନି ପଖାଲି। ଏନେ ମୋବାଇଲ୍ ଦେଖୁଛ, ଫେନ୍ ଚାଲୁଛେ ବୋଲିକିନା କହେନି ତ ହେଟା କାଣା ଖାଲି ତ ପଡ଼ଲା, କାଣା ମତେ ତ ନାଇଁ ଡାକବାର୍ ବୋଲିକିନା କହୁଥିଲେ। ତ ହେଥିର୍ କାଜେ ଆର୍ ମତେ ଆଜି ସକାଲୁ ଭଲ୍ ଏକା ନାଇଁ ଲାଗ୍ବାର୍ ଜାନିଛନ୍ ତ, ବଏଲେ ମୋର୍ ବାଇ ଗୁଟେ ଆଜି ଖରାପ୍ ହେଇଗଲା, ବମ ଘର, ମୋର୍ ମାମା ଘର୍ କାଁ ବମ କିନି। ତ ଟିକେ ଯେନ୍ତା କିନା ବି ଭଲ୍ ନାଇଁ ଲାଗ୍ବାର୍ ଆଡ଼େ କେନ୍ତା ଯେ ପୁରା ସେ ସବୁ ପୁରା ମୋର୍ ବମକ୍ ଆସ୍ଲେ ଯେତେ ସ୍ନେହ ମମତା ସେଟା ମାନେ କରି, ସେଟା ମାନେ ସବୁ ୟାଦ୍ ଆସି ଯାଉଥାଏ। ଆରୁ ମୋର୍ ତ ଅଜା, ବଏଲେ ମୋର୍ ଅଜା ଦୁଇଟା ବିହା ହେଇଥିଲା କିନି, ତ ମୋର୍ ବଡ଼୍ ଭାଇ ଖରାପ୍ ହେଇଗଲାନ ବହୁତ୍ ଦିନ୍ ହେଲାନ, ଇଟା ମୋର୍ ସାନ୍ ଭାଇ ଥିଲା। ଆରୁ ମୋର୍ ଦାଦା ବି, ମୋର୍ ଦାଦା ବଏଲେ ମୋର୍ ମା'ର୍ ବାପାର୍ ମାନଙ୍କର୍ କଥା ଇଟା କହୁଛେଁ, ମୋର୍ ମା ବାପା ଦୁଇଟା ବିହା ହେଇଥିଲା ତ ବଡ଼୍ ଭାଇ ଖରାପ୍ ହେଇଯାଇଥିଲା। ତାପରେ ସାନ୍ ଭାଇ ଇଟା ଥିଲା, ସାନ୍ ଭାଇ ମୋର୍ ଦାଦାକେ ଯତ୍ନ ଥିଲା। ମୋର୍ ଦାଦା ବି ବହୁତ୍ ଭିଡ଼୍ ଅଛେ। ସେ ଆମର୍ ସୀମାକେ ବିହା କର୍ନୁ ଆସିଥିନୁ ତ ମୋର୍ ମାଇଁ ମାନକେ ନି ଛାଡ଼ିଥିନୁ ବମକ୍‌କେ, ତ ସେ ଟାଇମ୍ ନେ ଦେଖିଥିନି, ପୁରା ଭଲ୍‌ସେ କଥା କହି ଜାନିପାର୍ ନାଇଁ କିଛି ନାଇଁ। କାଁ କଥା ଗୋଟେ କହେବା ବଏଲେ ତାର୍ ପାଟି ମାନେ ବି ବହୁତ୍ ବେବଲା ଏନ୍ତା ହଉଥି, ତ ବହୁତ୍ ଖରାପ୍ ଲାଗ୍ସି ଆଡ଼େ ହେନ୍ତାଟା। ତ ମୁଇଁ ଦାଦା ମତେ ଚିହ୍ନିଛୁ ବଏନି ଯେ ମତେ ସୁନି ବଏଲା। ତାପରେ ପୁରା କେନ୍ତା ଦେଖିଥିବେ, ଭଲ୍ ନେ ଚାଲୁଥିବେ, ବୁଲୁଥିବେ, ସବୁ କରୁଥିବେ, ଆର୍ ହେନ୍ତା ଖଟେ ପଡ଼ିକିନା ହେନ୍ତାଟା ଦେଖଲେ ଟିକେ ଜୀବନ୍ ନି ସହେ ଆଡ଼େ। ତ ମୋର୍ ଭାଇ ବି ହେନ୍ତା କିଛି ନି ହେଇଥେ, ଭଲ୍ ହେନ୍ତା ଦୁଃଖ୍ ସୁଖ୍ ତ ବୁଢ଼ା ବୁଢ଼ୀ ହେଇଥିଲା ନେ ତ ହଉଥିଲା, ବାକି ହଠାତ୍ ପୁରା ଖରାପ୍ ହେଇଯିବାଟା ଶୁନ୍ଲା ତ ମତେ ଭଲ୍ ନାଇଁ ଲାଗ୍ଲା, ତ ବହୁତ୍ ମନ୍ ଖରାପ୍ ହେଇଯାଇଛେ ଆଜି। ତ ସେଟା ଫିର୍ ଇଟା ମୁଇଁ ଭାତ୍ ଗାଲି ଦେନି, ତାପରେ ଭାତ୍ ଗାଲୁଥିନି, ମୋର୍ ହାତେ ପୁରା ସବୁ ସେ ଭାତ୍ର ସେ ହେଟା ସବୁ ପୁରା ଢାଲି ହେଲା, ତ ପୁରା ନି କହନ ଜୀବନ୍ ଅଲଗା ମାଇଣ୍ଡ ନେ ଥିବେ ବଏଲେ ପୁରା ଏନ୍ତା ହିଁ ହେଇଯାଏସି। ସବୁ ରୁକି ହେଇଗଲା ପୁରା, ଏତେ ଜଲୁଛେ ଯେ ନି କହନେ। ତାପରେ ମୁଇଁ ନି ରାନ୍ଧେନେ, ଆର୍ ଯ ତମେ ସବୁ କିଛି ମୁଇଁ କରିଦେଇଛେଁ, ଖାଲି ଡାଲ୍ ପରଛିବ ଆରୁ ଦେବ ଭାତ୍ ବଇନି ଯେ। ତାପରେ ନାଇଁ ବଇଲେ, ତାପରେ ହେତ୍କେ ଶୁଇଥିନି, ଭଲ୍ ନାଇଁ ଲାଗ୍ଲା। ତାପରେ ହେତ୍କେ ଭୋକ୍ ଭୋକ୍ ଲାଗୁଛେ ଲାଗୁଛେ ବୋଲୁଥାନ୍। ତାପରେ ହେତ୍କେ ଯାଏସିଁ ଚୁଡ଼ା ପଛେ ଭାଜିଦେମି ବଇନି। ଆର୍ ସେ ମଇଲମ୍ ତ କେନେ ଅଛେ କେନେ ନି ଯେ ସେଟା ନାଇଁ ଦେଖିନା। ଫେୟାର୍ ଆଣ୍ଡ ଲଭଲି ପାଖେ ଥିଲା, ଫେୟାର୍ ଆଣ୍ଡ ଲଭଲିକେ ଦେଇଦେନି ହାତେ, ଥଣ୍ଡା ଟିକେ ଲାଗ୍ଲା। ତାପରେ ହେତ୍କେ ଧୁଇଦେନି, ଫିର୍ ସେଟା ବାସ୍ବା ବେଲେ ଭଲ୍ ନାଇଁ ହୁଏ, ହୁରା ହୁରି କରବେ ବଇନି। ଫିର୍ ଧୁଇ ଧୁଆ ଦେନି ଆର୍ ସବୁକେ ଚୁଡ଼ା ଭାଜିଦେନି। ଆରୁ ଯେତେ ଦୁଃଖ କଷ୍ଟ ଯେତେ ହଉଥିବା ବେଲେ ବି, ଯାଣା ଗୁଟେ ହେଇଥିବା ବେଲେ ବି ନିଜର୍ କର୍ତ୍ତବ୍ୟ ନିଜେ ହିଁ କରବାର୍ ପଡ଼୍ସି। ହେଟା ମା ଘର୍ ନାଇସେ ଯେ ବାହାନା ବନେଇକିନା ଦେଖ୍ ମା ଏନ୍ତା କି ସେନ୍ତା, ଏନ୍ତା ହେଲା ନି କରିପାରେ ବୋଲି ପୁରା ଜିଦି ନ କହେବେ। ଶାଶ୍ ଘରେ ହେଲେ ଟିକେ ଅଲଗା ନେ, ନିଜକେ ବି ଖରାପ୍ ଲାଗ୍ସି। ତ ହେଥିର୍ କାଜେ ଭଲ୍ ନି ଲାଗୁଥିଲେ ବି କରବେ, ପୁଡ଼ିଥିଲେ ବି କରବେ ସବୁ। ଆର୍ ଅତିରୁ ଅତି ନି ହେବା ବଏଲେ ପଛେ ନାଇଁ କରିପାରେ ବଲମି। ଆର୍ ମତେ ହେନ୍ତା ଟିକେ, ମୁଇଁ ଟିକେ ହେତେ ଧ୍ୟାନ୍ ବି ନି ଦିଏଁ, ତ ହେଥିର୍ କାଜେ ଧୁଇଦେନି ସେଟାକେ। ଆରୁ ଇଟା ଦେଖୁନ୍, ଦେଇଦେନି ହବିକେ ଚୁଡ଼ା। ତାପରେ ଡାଲ୍ ନାଇଁ ପରଛିଥାଇ, ମୁଗ୍ ଡାଲ୍। ଆର୍ ଗୁଟେ ନେଖା ଇଣ୍ଡକ୍ସନ୍ ନେଖା ରାନ୍ଧୁଛେଁ କିନି, ତ ଗୁଟେ ସାରଲେ ଗୁଟେ, ଗୁଟେ ସାରଲେ ଗୁଟେ ରାନ୍ଧବାର୍ ହଉଛେ। ତ ସେଟା ଇଟା ଡାଲ୍ ନାଇଁ ପରଛିଥାଇ, ମୁଗ୍ ଡାଲ୍ ଇଟା ପରଛିଦେନି। ଆରୁ ଟମାଟୋ ଦେଖୁନ୍, କାଟିକିନା ଇଟା ରଖିଛେଁ। ବଡ଼ି ଅଛେ କିନି, ବଡ଼ି ଆର୍ ଟମାଟୋକେ ଏନ୍ତା ଚୁଟି ଚୁଟି କରିଦେମି। ତାପରେ ହେନ୍ତା ଆଡ଼େ ତ ବହୁତ ଲୋକମାନେ, ନାନୀମାନେ ସମସ୍ତେ ଆସିଥିଲେ, ଫୋନ୍ ମାନେ କରାକରି ହେଲେ, ଆସିଛ କି କାଏଁ ବୋଲି। ଆମେ ତ ନାଇଁ ଯାଇ ପାରନୁ। ତ ହେଥିର୍ କାଜେ ସେନର୍ଟା ବି ସବୁ ୟାଦ୍ ଆସି ଯାଉଥାଏ। ମୁଇଁ ଯିମି ବୋଲେ କେତେ ଗହକି ହୁଏ ବମକେ, ସୁନି ମୋର୍ ସୁନି ରେ, ମୋର୍ ସୁନି ରେ ବୋଲି। ତ ହେଟା ମାନେ ସବୁ ଆଁଖି ଆସି ଯାଉଥାଏ। ଆରୁ ମାମୁଁ ଘର୍ କାନିକେ ମା କାଣା ଯେ ଯେତେବେଲେ ଅଜା ଆଇ ମାନେ ସବୁ ଥିବେ, ସେ ବେଲକେ ଏକା ମାମୁଁ ଘର୍, ମାମୁଁ ଘର୍ ଏନ୍ତା ଲାଗ୍ସି। ତ ମୋର୍ ବଡ଼୍ ବାଇ ବି ବହୁତ୍ ଭଲ୍ ବଲେ ମତେ ଏନ୍ତା ଲାଗ୍ସି ଯେନ୍ ଦୁନିଆନ୍ କେନ୍ ବେଶୀ ଭଲ୍ ବଲୁଥିଲା କି ଭଲ୍ ପାଉଥିଲା ମତେ ବଲେ ମୋର୍ ବାଇ ଏନ୍ତା ଲାଗ୍ସି। ଗୁଟେ ଲୋକ୍ ନି କହେଲେ ବି ଜଣା ପଡ଼୍ସି କିଏ କେନ୍ତା, ପୁରା ଗୁଟେ ଲୋକର୍ କାଜେ ଏନ୍ତା ହଉଛେ ଭଲିଆ। ତ ମୋର୍ ବାଇକେ ଦେଖଲେ ମତେ ଖୁବ୍ ହେନ୍ତା ଲାଗେ, ମତେ ଖୁବ୍ ଭଲ୍ ବଲସି ଏନ୍ତା ଲାଗେ। ଆରୁ ବହୁତ୍ ଭଲ୍ ଲାଗେ ହିଆଡ଼େ ଗଲେ ମୁଇଁ ଯାଏଁ ବି, ବାକି ଏବେ ମତେ ହେତେ ଯିବାକେ ଭଲ୍ ନାଇଁ ଲାଗେ। ବାକି ଯାଏସୁଁ ହେ ରାସ୍ତା ନେ ଏଖା ଆମର୍ ଗାଁ। ତ ହେନ୍ତା ଭଲ୍ କାମ୍ କି ଭଲ୍ ଇଟା କରିଥିବେ ବଲେ ମଲା ପରେ ବି ଗୁଟେ ଲୋକ୍ ୟାଦ୍ ରଖିଥିବେ ନାଇଁ ବଲସନ୍ କେ, ସେ ଜିନିଷ୍ ମାନେ ହେଲା ଇଟା। ଦେଖୁନ୍, ହେତେ ଦିନ୍ ବଲସେ, ହେତେ ବର୍ଷ ହେଲାନ, ଆମର୍ ମାଉସୀ ଗୁଟେ ବି ହେନ୍ତା ବହୁତ୍ ଟେ ଭଲ୍ ଥିଲା, ସେ ବି ଖରାପ୍ ହେଇକିନା କେତେ ଦିନ୍ ହେଲାନ ଦେଖୁନ୍। ତଥାପି ମୁଇଁ ତାର୍ ଫଟୋ ମାନେ ରଖିକିନା ମତେ ବହୁତ୍ ଖରାପ୍ ଲାଗ୍ସି। ଜାନୁ ସ୍ନେହ ମମତା ପାଇଥିବି ବଲେ ତାକେ ଭୁଲି ବି ନି ହୁଏ। ତ ହେନ୍ତା ଆର୍ କିଛି ଏନ୍ତା ହିଁ ଖରାପ୍ ଏଖା ହେଇଯାଉଛେ ସବୁ କେନ୍ତା ଯେ। ତ ମୋର୍ ମା ମାନେ କେ ମୁଇଁ ଫୋନ୍ କନି, ମା ଏନ୍ତା ସେନ୍ତା ପରେ ନାଇଁ ଯେ ଗଲେ ସବୁ ମୋର୍ ବଡ଼୍ ମା ମାନେ, ଆମର୍ ମା ମାନେ, ମୋର୍ ବାପା ମାନେ ସମସ୍ତେ ଯାଇଥିଲେ ବମକେ। ତାପରେ ଦେଖୁନ୍, ଇଟା ଦଉଛେଁ ମୁଇଁ ରାନ୍ଧି। ଆରୁ ହବି ଖାଇଛନ୍ କି ନାଇଁ, ନାଇଁ ଖାଏ ବଲବେ କି କେନ୍ତା ଯେ, ବାକି ତାଙ୍କର୍ କାଜି କରିଦେମି ରୁଟି ଦୁଇଟା। ଇନେ ରୁଟି କଲେ ଭଲ୍ ନାଇଁ ହଉଛେ କେନ୍ତା ଯେ ଇଣ୍ଡକ୍ସନ୍ ଥି। ବଲେ ସେ ନନଷ୍ଟିକ୍ ତାୱା ନେ ଏଖା ବହୁତ୍ ସୁନ୍ଦର୍ ନେ ଫୁଲସି। ଆର୍ ଇ ଲୁହା ତାୱା ବହୁତ୍ ଦିନ୍ ହେଲାନେ ଏନ୍ତା ରଖି ଏଖା ଦେଇଛେଁ କେଁ, କିଛି ବି ନି ଇଟା କରବାର୍। ଯଦି ରାନ୍ଧୁଥିବେ ବଲେ ଦେଖବେ, ଡେଲି ରାନ୍ଧୁଥିବେ ବଲେ ବି ନୂଆ କଢ଼େଇ ଗୁଟେ ନେ ବି ହେନ୍ତା ଡେଲି ରାନ୍ଧବେ, ଦେଖବେ ତ ପୁରା ନନଷ୍ଟିକ୍ ଭଲିଆ ହେଇଯାଏସି, ପୁରୁନା ଯେତେ ହଉଥିବା ହେନ୍ତା କିଛି ଲଟକେନି, କିଛି ନି। ତ ହେନ୍ତା ସେ ତାୱା, ସେ ନନଷ୍ଟିକ୍ ତାୱା ଆନଲା ଦିନୁ ସେନେ ଏଖା ସବୁ କରୁଛେଁ, ସେ ତାୱାକେ ରଖିଦେଇଛେଁ, ସେ ଲୁହା ତାୱା କିନି। ତ ସେଟା କିଛି ବି ଭଲ୍ ନି ହଉଛେ, ପୁରା ପୁଡ଼ି ଯାଉଛେ ଜଲ୍ଦି ଜଲ୍ଦି। ଦେଖବେ, ଆଗକେ ମୁଇଁ ବନେଇଛେଁ। ଘିକୁନା ଝପେଇ ଦେଲା କେ ଘିକୁନା କେନ୍ତା ପୁଡ଼ିଗଲା ଘିକୁନା। ତ ଦେଖୁନ୍, ଟିକେ ଆଗରୁ କେତେ ପୁରା କଷ୍ଟ ପାଉଥିନି, ଏବେ ବାକି କିଛି ବି ହେନ୍ତା ନି ଲାଗବାର୍ ନେ, ଖାତିର୍ ନି କରବାର୍ ନେ ବଲସି। ତ ହେନ୍ତା ରାନ୍ଧୁଛେଁ, ଆରୁ ଜାଣା ଗୁଟେ ହେଇଥିଲେ ବି ନି କରିକିନା କେହି ଆରୁ ଯିମା ଆମେ। ତ ଇଟା ରାନ୍ଧି ରୁନ୍ଧା ଦେମି ଆରୁ ବହୁତ୍ ଟେ ପୁରା ଆଜ୍ କେନ୍ତା ଯେ ବହୁତ୍ ଯେ ବହୁତ୍ ଯେ ବହୁତ୍ ମନ୍ ଦୁଃଖ ଲାଗୁଛେ, ମୁଇଁ ବି ନି ଜାନେ ସବୁ କିଛି ଭାବିକିନା। ତ ସେଟା ଦେଖୁନ୍, ହେଇଗଲା ମୋର୍ ତରକାରୀ। ଆରୁ ଇଟା ଦେଶୀ ଟମାଟୋ କିନି, ତ ହେଥିର୍ କାଜେ ଜଲ୍ଦି ପୁରା ବିଲି ଯାଉଛି, ବେଶୀ ଇଟା କରବାର୍ ନି ହେବାର୍। ଆରୁ ସେ ଅଟା ବି ଅଛେ, ସେ ସୁଗର କାଣା ଗୁଟେ ନି କେଁ ଅର୍ଡର କରାହେଇଥିଲା, ସେ ଅଟା ବି ଅଛେ। ବାକି ସେ ଅଟାକେ ହବି ଖାଇବାକେ ମନ୍ ନି କରବାର୍ କେତେ ଦିନ ହେଲାନ। ଆମର୍ ଇ ନର୍ମାଲ୍ ଅଟା ଏକା ଖାଉଛନ୍। ସେଟା ଗୁଟେ ପୁରା ଖତରା ଲାଗୁଛେ, ବାସୁଛେ କେନ୍ତା ଗୁଟେ, ମତେ ବି ହେନ୍ତା ଲାଗ୍ସି। ଟିକେ ଭଲ୍ ନାଇଁ ଲାଗ୍ଲା ହେନ୍ତା ଲାଗ୍ସି। ବାକି କିଛି ବି ହେନ୍ତା ତେଲ୍ ତେଲା ନି ଦିଏନି କିନି, ହେନ୍ତା ଏକା ରୁଟି ବନେଇ ଦେସି, ଆରୁ ହେନ୍ତା ଶୁଖା ଶୁଖା ଏକା ଦେଇଦେସି। ତ ହେଥିର୍ କାଜି ଆରୁ ରୁଟି ତ ରୁଟି, ପରଠା ବନାବେ ବେଲେ ତେଲ୍ ଦେବେ, ରୁଟି ତ ରୁଟି ହିସାବେ କରିଦେବ ବଲସନ୍ କିନି, ହେଥିର୍ କାଜି ତେଲ୍ ନି ଦିଏ କିନି ସେନ, ହେଥିର୍ କାଜି ଟିକେ ଭଲ୍ ନାଇଁ ଲାଗେ ଟିକେ। ହେଥିର୍ କାଜି ନାଇଁ, ନାଇଁ, ଇ ରୁଟି ବନେଇ ଦିଅ ବା, ସେ ରୁଟି ଥାଉ ବଇଲେ। ତାପରେ ଏଟା ଚଟକି ଚୁଟକା ଦେଇଥିନି, ଟିକେ ଚଟକି କିନା ରଖିଦେବେ ବଲେ ନିକେ ବହୁତ୍ ସଫ୍ଟ ହେସି। ଆରୁ ଯଦି ବି ଟାଇମ୍ ନି ଥିବା ବଲେ ନିକେ ବେଶୀ ପାଣିଆ କରି ଟିକେ ଯଦି ଘାଟି ବଲେ ପାଣିଆ ଟିକେ ଚଟକି ଦେଇକିନା ବି ଯଦି ସାଙ୍ଗେ ସାଙ୍ଗେ ବନାବାକେ ଚାହେସନ୍ ବଲେ ସେଟା ବି ହେନ୍ତା ଟିକେ ପାଣିଆ ହେଇଥିବା ବନାବେ ବଲେ ବି ଫୁଲସି। ତ ଇଟା ମୁଇଁ ଦେଖୁନ୍ ବହୁତ୍ ଟାଇମ୍ ହେଲା ଦେଇଥିନି, ଟିକେ ବହୁତ୍ ଇଟା ଲାଗ୍ଲା କିନି, ହେଥିର୍ କାଜି ଚଟକିନି ଆର୍ ଦାବି ଦେଇଥିନି। ତାପରେ ଇଟା ଦେଖୁନ୍ ଏନ୍ତା ହଉଛେ, ଭଲ୍ ନାଇଁ ହେବାର୍, ମୋର୍ ମନ୍କେ ନାଇଁ ଯିବାର୍, ହେଲେ ବି ମୁଇଁ ବନେଇ ଦଉଛେଁ। ବନାନି ଯେ କାଁ କରିବି, ତେଲ୍ ଦେମି କେଁ ନିଜେ ନି ବଏଲି। ତ ଦେଖୁନ୍ ପୁଡ଼ିଗଲା ଏନ୍ତା ହେଇଯାଉଛେ। ତ ଇଆଡ଼େ ମୁଇଁ କମି କମି ସବୁକେ ବନେଇ ଦଉଛେଁ। ତ ଆଜିର୍ ଭିଡ଼ିଓ ଏତେ ଥିଲା ନେ, ରଖ୍ସି, ଦେଖାମା ନେକ୍ସଟ ଭିଡ଼ିଓ।